ଶୁନ୍ ତ, ତୁଇ ମତେ କାଣା ବୋଲଛୁ କହ ତ? जानू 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 ଜାନୁ। ମା, ଖୁସ୍ ଲାଗିଗଲା ରେ। ଯେ ଶୁନ୍ ତ ବୋ, ତୁମର୍ ଗାଁ କେନ୍ ଗାଁ କହ ତ ଟିକେ। ବୁଲି ଯିମି ବୋ ଲାଇନ୍ ମାରି। ଓହୋ, ତୁଇ ଝରଗାଁରୁ ଆଇଛୁ? ମୁଇଁ ଭାବନି ଆମର୍ ଇନ ପାଖେ ଦଉପାଲି ଗୁଟେ ଯେ ହେନୁ ଆଇଛୁ କେଁ। କାଁ କାମ କବାର୍ କହୁଛୁ କହ? ମହୁଲ୍ ପିଟି ଯାଏସୁ ବଲ୍। ହେନ୍ତା ହେଲେ ବହୁତ ମଜା କରୁଥିବୁ ଭାଇ ମହୁଲ୍ ପିଟେଇଥି। କେଡ଼େ ଖାନଦାନ ଘର କହ ତ? ମହୁଲ୍ ବେଟି ନି ଗଲେ ନି ଚଲବା। ଆରୁ ମୁଇଁ ଉଚା ଖାନଦାନ ବନ୍ଧି। ଏ ଶୁନ୍ ତ, ତୁମର୍ ଘରେ କିଏ କିଏ ଅଛନ୍ କହ ହେନ୍ତା ହେଲେ। ସାତଟା ପିଲା ଭିତରେ ମୁଇଁ ଗୁଟେ ଟୁକେଲ କଲାବତୀ ରେ। ସାତଟା ପିଲା ଭିତରେ ଗୁଟେ ନ ଟୁକେଲ ବଲ୍। ଏ ମା ଗୋ। ନି ଯାଏ ବୁଆ ତୁମର୍ ଗାଁ। ମାଲ୍ ମାଲ୍ ଦେଇଥିମି, ଯଦି ଧରି ଧୁରା ପକାଲେ, ଦୁଇ ଚିତଲେ ଯେନ୍ତା ଜାଗି।